ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଜିକା ଫେର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆର୍ ଯେନ୍ ମାନକେ ବି ମୋର୍ ଭିଡ଼ିଓ ଭଲ୍ ନାଇଁ ଲାଗେ, ସେମାନେ ଯାଇକରି ଅଲଗା କାହାର ଭିଡ଼ିଓ ବି ଦେଖିପାରବେ। ୟୁଟ୍ୟୁବରେ ବହୁତ ପ୍ରକାରର ଭିଡ଼ିଓ ଅଛି। ତମେ ଭଲ୍ଟା ଦେଖବ ବେଲେ ଭଲ୍ଟା ବି ଦେଖବାର୍ ଲାଗି ମିଲବା, ଖରାପଟା ଦେଖବାର୍ ଲାଗି ଚାହଁବ ବେଲେ ଖରାପଟା ବି ଦେଖବାର୍ ଲାଗି ମିଲବା, ଫିଲ୍ମ ଦେଖବାର୍ ଲାଗି ଚାହଁବ ବେଲେ ଫିଲ୍ମ ବି ଦେଖବାର୍ ଲାଗି ମିଲବା। ତ ସେଥିର୍ ଲାଗି ମତେ ବେଶୀ କଚ୍ କଚ୍ ନାଇଁ କରବେ। ଆପଣମାନଙ୍କୁ ଯେନ୍ତାଟା ଭଲ୍ ଲାଗୁଛେ ସେନ୍ତାଟା ଦେଖିବେ। ମୁଇଁ ଜବରଦସ୍ତି କାହାକେ ନାଇଁ କରେଁ। ତ ଇନ କିନି ଆମର୍ ନନୀ ଧୁଉଥିଲେ ଖୁରି କିନା, ମାନେ ଡବା ପତର୍ ମାନେ ଧୁଉଥିଲେ। ତ ଅଂଶିକା ସେଟାକେ ଦୁହୁରେ ଲାଗୁଥିଲା। ଆର୍ ମୁଇଁ ଯେନ୍ କପଡ଼ା ଲତାଟା ଥିଲା କିନି, ଆଜି ବେଲକେ, କାଲି ତ ବହୁତ ବର୍ଷା ଦେଲା, ଦିନ ଭର୍ ବର୍ଷା ଦେଲା, ତ ପରଦିନର ଯେନ୍ କପଡ଼ା ଲତା ଥିଲା କିନି ସେଟା ଶୁଖେଇ ନାଇଁ ପାରିଥିଲି। ତ ସେଟାକେ ଆଜିକା ଫେର୍ ଶୁଖଉଛେଁ, ଟିକେ ଟିକେ ଓଲ୍ ଓଲ୍ ଥିଲାଟା ମନକେ ସବୁକେ। ସବୁଦିନର୍ ବାଗି ସମାନ ହିଁ ଭିଡ଼ିଓ ଅଛେ, କାରଣ ମୁଇଁ ସମାନ ହିଁ କାମ୍ କରୁଛେଁ ବେଲକେ ସମାନ ହିଁ ଭିଡ଼ିଓ ଅଛେ। ତ ଆପଣମାନେ ନାଇଁ ଦେଖିବାର୍ ଲାଗି ଯଦି ଚାହେଁବେ ବେଲେ ନାଇଁ ବି ଦେଖିପାରବେ। ତ ନୂଆଖାଇ ଚାଲିଛେ, ନୂଆଖାଇ ସିଜନ୍ ବେଲକେ ଆର୍ କାଣା କରବ? ତ ଆଜିରୁ ମୋର୍ କାମ୍ କବାର୍ କରିଦେମି ମୁଇଁ ଷ୍ଟାର୍ଟ। ତ ପହେଲା ତ ସପିଂ କରବାର୍ ଅଛେ, ସପିଂର ଭିଡ଼ିଓ ଆପଣମାନଙ୍କୁ ଆର ଭିଡ଼ିଓରେ ଦେଖବାର୍ ଲାଗି ମିଲବା। ସନ୍ଧ୍ୟାରେ ଆପଣମାନେ ଦେଖିବେ ଆମେ ସପିଂ କାଣା ସବୁ କରିଛୁଁ ଯେ। ଇନ ମୁଇଁ ତ ପହେଲା କପଡ଼ା ଲତାକେ ଶୁଖେଇଦେଲି, ଯେହେତୁ ଖରା ଉଘରେଇଛେ ବେଲକେ ଶୁଖିଯିବା ବୋଲିକରି। ଆର୍ ଫେର୍ ସପିଂ ବି କରି ଯିବାର୍ ଥିଲା ଆମକେ, ମାନେ 11 ବଜାର ବସ୍ରେ ଯିବାର୍ ଥିଲା। ତ ସେଥିର୍ ଲାଗି ମୁଇଁ ସକାଲୁ ଶୁଖେଇ ଦଉଥିଲି, ଜଲ୍ଦି ଶୁଖିଯିବା ବେଲେ ଜଲ୍ଦି ଘିଚି କରି ରଖିଦି କରି ଯିମୁ, କାରଣ କେତେବେଲେ ଖରା କରୁଛି, କେତେବେଲେ ବର୍ଷା ଦେଇଦେସି, ବର୍ଷାର ବି କିଛି ଠିକ୍ ଠିକନା ନାଇଁ ଥାଏ। ତ ଚାଲନ୍ ଫେର୍ ଭିଡ଼ିଓକେ ଗୁଟେ ଲାଇକ୍ କରିଦିଅନ୍ ଆରୁ ସବସ୍କ୍ରାଇବ୍ କରିଦିଅନ୍, ଯେନ୍ ମାନେ ବି ନୂଆ କରି ଦେଖୁଛନ୍, ପୁରନା କରି ଦେଖୁଛନ୍, ମୋର୍ ପୁରନା ଚ୍ୟାନେଲ୍ରୁ ବି ଯେନ୍ ମାନେ ଆଇସଛନ୍, ସମସ୍ତେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କୁ ମୁଇଁ ଡେଲି ଭ୍ଲଗ୍ ଯେନ୍ଟା କି ଡେଲି ସବୁଦିନ ଆମର ଥିସି, ସେନ୍ତା ହିଁ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ହେଟା ଇନି କାଲି ଢାକି ଦେଇଥିନି ଆରୁ କେତେ ସାରା ଚଟକିଥିଲି, ଆଜି ବି ଚଟକି ଦଉଛେଁ। କେଁଥିର୍ ଲାଗି ମତେ ଚଟକିବାକେ ପଡୁଛି ଜାନିଛନ୍? ହେ ରେ ବିଧାତା, କାଣା ଲେଖିଥିଲୁ ମୋର୍ କିସ୍ମତ୍ରେ ବାଗି ଲାଗୁଥିଲା ହେତେବେଲକେ ମତେ। ତ ଖର୍ସି ନାଇଁ ଯଦି ଚଟକିମି ନାଇଁ କେଁ ଖରାପ୍ ହେଇଯିବା। ଆରୁ ଗାଧି ସାରଲା ପରେ ଯଦି ମୁଇଁ ଚଟକିମି ନାଇଁ କେଁ ମୋର୍ ହାତ୍ ଦେହ ସବୁବେଲେ ଖାଲି ଖର୍ସି ଖର୍ସି ଗନ୍ଧବା। ହେଥିର୍ ଲାଗି କିନି ମୁଇଁ ଗାଧବାର୍ ଆଗରୁ ଚଟକି ଦଉଛେଁ, ତାର୍ ପରେ ଯାଇକରି ଗାଧମି। ଇଟା ହିଁ କିସ୍ମତ୍ ଏ ମୋର୍ ବାଗି ଲାଗଲା ନା ମତେ, କାରଣ ଯାହା କିସ୍ମତ୍ରେ ଲେଖା ହେଇଥିସି ସେଟା ହିଁ ହେସି। ଆରୁ କାଠ୍ ଘରର୍ ଝି ଭାତ୍ ଘରେ, ଭାତ୍ ଘରର୍ ଝି କାଠ୍ ଘରେ ନାଇଁ ବଲସନ୍ କେଁ? ତ ହେନ୍ତା ମୋର୍ ବି। ତ ମୁଇଁ ଆମର୍ ଘରେ କିନି କେବେ ବି ମାଏଟ୍ ନାଇଁ ଜାନେ ବଲ, ତ ମୁଇଁ ମାଏଟ୍ ଲିପି ନାଇଁ ଜାନେ କି ମାଏଟ୍ର ଘର୍ ବି ଆମର୍ ନାଇଁ ସେ, ତ ଆମର୍ ଗୁହାଲ୍ ବି ମାଏଟ୍ର ନାଇଁ ଥିଲା। ତ ମୁଇଁ ଜାନି ବି ନାଇଁ ଥିଲି ଯେ ମାଏଟ୍ କେନ୍ତା ଚଟକିସନ୍, ମାଏଟ୍ କେନ୍ତା ଲିପସନ୍। ଲେକିନ୍ ଯେନ୍ ଜିନିଷ୍ଟା ଆମେ ବୁଆ ମା ଘର୍ ତେ ନାଇଁ ଜାନିଥଉଁ ନାଇଁ କେଁ, ସବୁ ଜିନିଷ୍ ଶାଶ୍ ଘରେ ଶିଖେଇ ଦେସନ୍। ଶାଶ୍ ଘରକେ ଗଲା ପରେ ନାଇଁ କେଁ ସବୁ ଜିନିଷ୍ଟା ଜାନିଯିବ, ଧୀରେ ଧୀରେ ତ ସବୁ କିଛି ଶିଖିଯିବ ଏଖା। ମୁଇଁ ବି ହେନ୍ତା ନାଇଁ କେଁ ବହୁତେ ଜିନିଷ୍ ନାଇଁ ଜାନିଥିଲି, ଇନକେ ଆସ୍ଲା ପରେ ଶିଖିଗନି। ଖାସ୍ କଥା ହଉଛି କିନି, ଗୁଟେ ଟୁକିଲ୍ ହୁରହୁରିଆନୁ କିନି ମୁଇଁ ଏତେ ଜିମ୍ମେଦାର୍ ବନିଗଲି ଯେ ନାଇଁ କେଁ ନିଜର୍ ଲାଗି ନିଜେ ଠିଆ ହେବାକେ ପଡୁଛେ, ନିଜର୍ ଲାଗି ନିଜେ କମାବାକେ ପଡୁଛେ। ଲେକିନ୍ ଆମର୍ ବାପା ମା ମାନେ ଆମକେ ଶିଖାସନ୍ ଛୋଟ୍ ବେଲୁ ଯେ ନାଇଁ କେଁ ତତେ ଭଲ୍ ଘର୍ ତି ଦେମୁ, ତୁଇ ତ ତୋର୍ ବରର୍ ପଇସାରେ ଚଲବୁ, ଆମେ ତ ଯୌତୁକ୍ ଦେମୁ, ତୁଇ ଏସ୍ କରି ରହେବୁ, ଭଲ୍ ଘର୍ ତି ବିହା କର୍ମୁ। ଇ ସବୁ ଜିନିଷ୍ ସପନ୍ ଦେଖେଇଥିସନ୍, ଲେକିନ୍ କାହାର୍ କିସ୍ମତ୍ରେ କାଣା ଥିସି କେନ୍ ବି ନାଇଁ ଜାନେ। ତ ସେଥିର୍ ଲାଗି କିନି ଆମର୍ ଛୁଆ ମନକେ ଆମେ ସବୁଆଡୁ ସକ୍ଷମ ବନାବାର୍ କଥା। ମୋର୍ ବାପା ମା ବି ମତେ ଶିଖେଇଛନ୍ ବଲ ତ, କବାର୍ କରା ବି ଶିଖେଇଛନ୍। ଘରର୍ କବାର୍ ସାଙ୍ଗେ ସାଙ୍ଗେ ମୁଇଁ ବାହାରର୍ କବାର୍ ବି ଟିକେ ଟିକେ ଜାନ୍ସି। ହେଟା ଅଲଗା କଥା ଯେ କେନ୍ ବିଶ୍ୱାସ୍ ନାଇଁ କରନ୍। ମୁଇଁ କାହାର୍ ଘରକେ ଭୂତି ନାଇଁ ଯାଏଁ ବୋଲିକରି ଲୋକ୍ ବିଶ୍ୱାସ୍ ନାଇଁ କରନ୍, କାରଣ ମତେ କେବେ ଆବଶ୍ୟକ ହିଁ ନାଇଁ ପଡ଼ବାର୍ ମତେ ଭୂତି ଯିବାର୍। ଯାହା ମୋର୍ ଛୋଟ୍ ମୋଟ୍ ଖର୍ଚ୍ଚା ଲାଗି ମୋର୍ ୟୁଟ୍ୟୁବ୍ରୁ ମୁଇଁ କମେଇ ପକଉଛେଁ, ତାର୍ ପରେ ଯାହା ବି ବଡ଼୍ ଖର୍ଚ୍ଚା ହେଲେ ଦେବ୍ ମତେ ଦେଇ ପକଉଥିଲେ। ଏବେ ସିନା ବଜାର୍ ନାଇଁ ଯିବାର୍, ହେ କି ନି? ତ ହେନ୍ତା, ଆର୍ ନାଇଁ ହେଲେ ତାକର୍ ପକେଟ୍ ଥିଲା, ମୁଇଁ ଚୁରାବାର୍ ଲାଗି ପୁରା ଏକ୍ସପର୍ଟ, ଆରୁ ଚୁରେ ଚୁରେ କରି ମହାଜନ୍ ହେଇଯାଇଥିଲି। ତ ମୁଇଁ ସବକେ ଆକ୍ଚୁଆଲି ପଇସା ଦଉଥିଲି, ଲେକିନ୍ ମୋର୍ ବେଲେ କିନି କିଏ ବି ନାଇଁ ଦିଅନ୍। ମୁଇଁ ସବକେ ହେଲ୍ପ କରିଛେଁ, ଲେକିନ୍ ମୋର୍ ବେଲେ କେନ୍ ହେଲ୍ପ ନାଇଁ କରନ୍। ମତେ ବହୁତ୍ କାନ୍ଦି ଲାଗ୍ସି ସେତେବେଲକେ, ଯେତେବେଲେ ମୋର୍ ପାଖେ ଥିଲା ବେଲକେ ମୁଇଁ ସବକେ ହେଲ୍ପ କରିଥି, ଏବେ ବି ହେଲ୍ପ କରସି ବଲ ତ। ମୋର୍ ମନରେ ମୁଇଁ କିଛି ନାଇଁ ରଖିକରି, ଲେକିନ୍ ଲୋକ୍ କିନି ମୋର୍ ବେଲକେ ମଜା ଦେଖସନ୍, କେନ୍ ବି ହେଲ୍ପ ନାଇଁ କରନ୍। ତ ହେନ୍ତା ଜିନିଷ୍ ମାନେ ସବୁ କହୁଛେଁ ବଲ ତ। ଆମେ କିନି ଲୋକେ ହେଲ୍ପ କଲା ବେଲେ କରିଦେସୁଁ, ଲେକିନ୍ ଆମର୍ ବେଲେ କିନି ଯାହାର୍ ମନ୍ ଯେନ୍ତା ଥିସି ସେ ସେନ୍ତା ହିଁ କରସି। ତ ଇନ ତାପରେ ମୁଇଁ ମାଏଟ୍ଟା ଚଟକି ଦଉଛେଁ, କେନ୍ତା କରି ଚଟକିବାର୍ ପଡୁଛେ ଦେଖନ୍ ନୁ, ମାନେ ଦୁଇଟା ହାତର୍ ମାଡ଼ ଚଟକିବାକେ ପଡୁଛେ। ମତେ ଦେଖିକରି ମାନେ କେନ୍ତା ଲାଗ୍ସି ଜାନିଛ? ମୁଇଁ ଯେନ୍ ଲୋକଟା ଖର୍ସିକେ କେବେ ଛିଉଁ ନାଇଁ ଥିଲି, ଭଗବାନ ଆକ୍ଚୁଆଲି ଦେସି ଜାନିଛ, ଯେନ୍ ଜିନିଷଟା ତମେ ଛି ଛି ନାଇଁ କରବ କେଁ, ସେଟା ଭଲ୍ ଜିନିଷ୍ ହେଇଥାଉ କି ଖରାପ୍ ଜିନିଷ୍ ବି ହେଇଥାଉ ବଲ ତ, ହେନ୍ତା ନାଇଁ କହେବା ଯେ ମୁଇଁ ଖର୍ସିଟା ଖରାପ୍ ଜିନିଷ୍ ଏ ବୋଲିକରି। ଯେନ୍ଟା ବି ଆମେ ଯେନ୍ ଜିନିଷଟାକେ ବି ଛି ଛି କରସୁଁ, ଧର କାହାର୍ ଛୁଆକେ ଆମେ କଥା ପଟେ କହିଦେଇଥିମା, ଏ ହେଟା ଟୁକେଲ୍ ତ କଲେଜ୍ ଯାଉଛେ ରେ, ନଲେଜ୍ ବଢ଼ଉଛେ, ଏ ଆମର୍ ପିଲା ଟୁକେଲ୍ ହେନ୍ତା ନାଇଁ କରନ୍, ତମେ ମାନେ ସିନା ଏନ୍ତା ଭିଡ଼ିଓ ବନେଇ ବନେଇ ତମର୍ ଫିଗର୍ ଦେଖୁଥିସ, ଆମର୍ଟା ମାନେ ହେନ୍ତା ନାଇଁ କରନ୍ ବୋଲି ଯେନ୍ ମାନେ କହିଥିସନ୍, ଏ ଆମର୍ ବହ ହେନ୍ତା ବିଲକୁଲ୍ ନାଇଁ ହୁଏ, ଆମେ ଆମର୍ ବହକେ ହେନ୍ତା ନାଇଁ ଖଟାହୁଁ, ଆମର୍ ପିଲା ହେନ୍ତାଟା ନାଇଁ ସେ ବୋଲି ଯେନ୍ ମାନେ କହେସନ୍ କେଁ, ସେମାନଙ୍କର୍ ଘର୍ ଥି ତ ଆଘ ହେସି ନାଇଁ କେଁ? ହେଥିର୍ ଲାଗି କହୁଛେଁ ମୁଇଁ ବଲ ତ, କଥାକେ କହୁଛେଁ। ମୁଇଁ ବି ଖର୍ସିକେ ବହୁତ୍ ଇଟା ହୁଏଁ କିନି, ହେଥିର୍ ଲାଗି ଆଏଜ୍ ମତେ ଚଟକିବାକେ ପଡୁଛେ। ହେନ୍ତା ନାଇଁ ସେ ଯେ ପଏସା ନାଇଁ ବଲ ତ, ପଏସା ମୁଇଁ ଯଦି ଚାହେଁତି ବେଲେ ଗୁଟେ ଶାଢ଼ୀ ନାଇଁ ଘିନି କରି ମୁଇଁ କରି ପକାତି ଘରକେ ସିରମେଟ୍, ଲେକିନ୍ ମୁଡ଼୍ ମାଡ଼୍ ନାଇଁ ଦେବାର୍, ଯେନ୍ତା କି ମୁଇଁ ଗଲା ଭିଡ଼ିଓରେ କହେଲି, ଏଇ ଭିଡ଼ିଓରେ ବି ଫେର୍ ବି କହିଦଉଛେ, ମତେ ସମାନ ସମାନ ହିଁ କଥା କହୁଛେ ଏନ୍ତା ଲାଗୁଛେ। ଯାହା ମୋର୍ ମନରେ ଆସୁଛେ ସେ କଥାଟା ମୁଇଁ କହୁଛେ। ତ ଜଣେ କିନି ମତେ କହୁଥିଲା, ବହୁତ ମାନେ କହିଥିଲା ଏନ୍ତା, ଭିଡ଼ିଓ ମୁଇଁ କାହାର୍ ନିକେ ତ ନାଇଁ ପଠାହେଁ, ଯାହାକେ ଭଲ୍ ଲାଗ୍ବା ବେଲେ ସେ ଦେଖବା। ଆସିକରି ମୋର୍ ଇନ୍ଥି କୁକୁର୍ ବାଗି ଭୁକବାର୍ କାହାକେ ଆବଶ୍ୟକ ନାଇଁ ନା। ଯେନ୍ ମାନେ କିନି ଆମର୍ ଭିଡ଼ିଓ କିନି ବହୁତ ମନ ଧ୍ୟାନ ଦେଇକରି ଦେଖସନ୍ ନାଇଁ କେଁ, ସେମାନେ ଏଖା ହେନ୍ତା ବେଡ୍ କମେଣ୍ଟ କରସନ୍ ଏନ୍ତା ଲାଗ୍ସି। ମାନେ ଆମର୍ ନିଜର୍ ନିଜର୍ ଲୋକ୍, ନାଇଁହେଲେ ପରର୍ ଲୋକ୍ ମାନଙ୍କର୍ କିଛି ନାଇଁ ଯାଏ। ଏନ୍ତା ଦେଖ, ଆମର୍ କେତେ ସାରା ସଭେ ମତେ ଭଲ୍ କହେବେ ବୋଲିକରି ମୁଇଁ ଆଶା ବି ନାଇଁ ରଖେଁ। ଆରୁ ବି ଏଇଟା ସଭେ ମତେ ଭଲ୍ ବି ନାଇଁ କହନ୍। 100ଟା ଲୋକ୍ ଯଦି ମତେ ଭଲ୍ କହେବେ, ଗୁଟେ ଅଧେ ଯେନ୍ତା ଚାଉଲ୍ ଭିତରେ କାଣି ଚଉଲ୍ ଗୁଟେ ନାଇଁ ଥିସି, ହେନ୍ତା ଗୁଟେ ଅଧେ ଲୋକ୍ ଖରାପ୍ ବି କହେସନ୍ ମତେ, ନାଇଁ କହନ୍ ବୋଲି ନାଇଁ। ସବକର୍ କଥା ସମାନ ନାଇଁ ଥାଏ, ସବକର୍ ବ୍ୟବହାର୍ ସମାନ ନାଇଁ ଥାଏ, ସବକର୍ ଭାଷା ସମାନ ନାଇଁ ଥାଏ। ତ ଗୁଟେ ପଏସା ତ ଦୁଇ ସାଇଡ଼୍ରୁ ସମାନ ନାଇଁ ନା, ଗୁଟେ ପତର୍ ଦୁଇ ସାଇଡ଼୍ରୁ ସମାନ ନାଇଁ ନା, ତ ଲୋକର୍ ଭାବନା ସମାନ ଥୋଡ଼ି ହେବା କେଁ କହ? ତ ଇନ ମୁଇଁ ମ୍ୟାଟ୍କେ ଇଥି ଘମେଲାରେ ଇଥିର୍ ଲାଗି ରଖୁଛେଁ ଯେ ନାଇଁ କେଁ, ଯଦି ମୁଇଁ ତଲେ ରଖିଦେମି ବେଲେ ଫିର୍ ହେଟା କିନି ଲଟକି ଯିବା ତଲେ ନା, ବସି ଯିବା ବେଲକେ କିନି ମ୍ୟାଟ୍ ଫିର୍ ଉସ୍କି ଯିବା ଭୁଇଁରୁ, ତ ଇଥି ଫିର୍ ବେଲ୍ ବେଲ୍ ହେଇଯିବା। ଆର୍ ଇଟା ବି ବେଲ୍ ମ୍ୟାଟ୍ ଏଖା ଜାନିଛ, ମ୍ୟାଟ୍ ଏଖା ନାଇଁ ମିଲବାର୍ ଆମର୍ ଇନ, କେତେ ମୁସ୍କିଲ୍ ସେ ମ୍ୟାଟ୍ ଟିକେ ମିଲୁଛେ। ଆମେ ପୁରା କେତନି କେତେ ଦୂର୍କେ ଯାଇକରି ଆନ୍ଲୁ, କେବେ ଗୁଟେ ମୁଇଁ ରହ ଦେଖାମି ଯଦି ଯିମି ବେଲେ। ତ ହେନ୍ତା ମ୍ୟାଟ୍ ଟିକେ ବି ନାଇଁ ମିଲୁଛେ। ଆମର୍ ଖେତ୍ ବହୁତ ଦୁରିଆ ଅଛେ, ଖେତ୍ରୁ ନାହେଲେ ଆନି ପକାତୁଁ। ଛିନି ଥିତୁ କିନି, ତ ମ୍ୟାଟ୍ ମୁଟା ଚଟକି ଦେଇଛେଁ। ଆଏଜ୍ ଲାଇଟ୍ ନାଇଁ ନା ବୋଲିକରି ଲିପି ନାଇଁ ପାରବାର୍। ଭିତର୍ ପହଲା ଲିପମି କିନି ରନ୍ଧା ଘର୍, ତାପରେ ପର୍ଚିକେ ଲିପମି ବେଲକେ ଗୁଟେ ଦିନେ ସରିଯିବା ମୋର୍ ଲିପବାଟା। ଆରୁ ଆମେ ବହୁତ ପାତଲା ପାତଲା ଲିପସୁଁ କିନି, ହେଥିର୍ ଲାଗି। ଯଦି ପେନ୍ ଛିନବୁ, ଆଜି ତତେ ସପିଂ କରେ ନାଇଁ ନିଏ। ଡ୍ରେସ୍ ପିନ୍ଧବାର ଅଛି କିନି କହ? ତ କେନ୍ତା ଡ୍ରେସ୍ ଘିନବୁ? କେନ୍ତାଟା, ସେ ଏନ୍ତି, ତୋର୍ ହେନ୍ତିଟା ବୋଇଲେ ନି ଜାନୁ କେ? ଏନ୍ତି ଏନ୍ତିଟା, ଏନ୍ତି ଏନ୍ତିଟା, ଖାଲି ପ୍ୟାଣ୍ଟ ଗୁଟେ। ଲମ୍ବା ସାର୍ଟ ଆର୍ ପ୍ୟାଣ୍ଟ? ହଁ। ଲମ୍ବା ସାର୍ଟ ପିନ୍ଧବୁ? ତୋର୍ ହେନ୍ତିଟା ବୋଇଲେ ଏନ୍ତି ଥିସି, ଏନ୍ତି। ଡ୍ରେସ୍କେ ସେଥିଲାଗି ଚିରୁଛୁ କେଁ? ଯା, ଯା, ପ୍ୟାଣ୍ଟ ଛିଁ, ଯା, ଯା, ଯା। ଆଜ୍ ଭାବିଛେଁ ମୁଇଁ ବସ୍ରେ କିନି ଗଣ୍ଡାବାହେଲି ଟିକେ ପଲେଇ ଯିମା, ଆରୁ ଡ୍ରେସ୍ ଦୁଇଟା ଘିନି ପକାମି, ମାନେ ମୋର୍ ଲାଗି ନାଇଁ ସେ ବୋଲେ ତ, ଆଇ ଅଂଶିକାର ଲାଗି, ମୋର୍ ଲାଗି ମୁଇଁ ନାଇଁ କିଣେ। ମତେ କିନି ଡ୍ରେସ୍ କପଡ଼ା ତ କିଣବାକେ ବି ଡର୍ ଜିନିଷ, ମନ୍ ଥିଲେ ବି କିଣି ନାଇଁ ପାରେ, ଧନ୍ ଥିଲେ ବି କିଣି ନାଇଁ ପାରେ। ନା ତ ଫେର୍ ଆମର୍ଟା ସୁନା ଟିକେ କିଣଲେ ଯେନ୍ ଲୋକଟା ସନି କରୁଛେ, ଡ୍ରେସ୍ କପଡ଼ା ଘିନି କରି ପିନ୍ଧିଲେ ମୁଇଁ ହଜାର ହଜାର ଟଙ୍କା ସେ ଲୋକ୍ ସନି ନାଇଁ କରେ ବୋଲଛ। ହେଥିଲାଗି ନାଇଁ, ସେ ସନି ନାଇଁ ଚାହେଁ ପଛେ, ବରଂ ଜୁନାଟା ପଛେ ପିନ୍ଧି ଆର୍ ନୂଆଟା ନାଇଁ ପିନ୍ଧେ। ଦୁନିଆର୍ ଲୋକର୍, ମନୁଷ୍ୟମାନେ କିନି ଚାହେଁସନ୍ ଯେ କିନି ଆମର୍ ମେହେଜି ଭଲ୍ ଭଲ୍ଟା ପିନ୍ଧୁ, ବହୁତ ଭଲ୍ସେ ବାହାରୁ, ବହୁତ ଭଲ୍ କରି ରଖ୍ସୁଁ। ଲେକିନ୍ ମୋର୍ଟା ଗୁଟେ ଚାହେଁସି ଯେ କିନି ଭଲ୍ଟା ନାଇଁ ପିନ୍ଧୁ, ଭଲ୍ଟା ନାଇଁ ଲଗଉ, ନାଇଁ ବାହାରୁ, ନାଇଁ ନିସ୍କୁ, ଲୋକ୍ ଦେଖିବେ କାଁ କାଜି, ଇ ପ୍ରକାର। ଆଘ ନାଇଁ ଥାଏ ହେନ୍ତା, ଏବେ କାଁ ଯେ ହେନ୍ତା ହଉଛନ୍ ମୁଇଁ ବୁଝି ନାଇଁ ପାରବାର୍। ଆଘ କିନି, ଯାହା ତମକେ ମନ୍ ଲାଗୁଛେ ପିନ୍ଧ, ଯାହା ତମକେ ଭଲ୍ ଲାଗୁଛେ କର, ଏନ୍ତା କହୁଥିଲେ, ଏବେ ଏନ୍ତା ନାଇଁ ନା। ତ ମୁଇଁ ସାବିତ୍ରୀ ବ୍ରତ ବେଲେ ସୁନା ଟିକେ କିଣିଲି ବୋଲିକରି ଝଗଡ଼ା ହେଇଥିଲା। ତ ହେଥିଲାଗି ମୁଇଁ ନାଇଁ ଚାହଁବାର୍ ଯେ ଏଥର ଫିର୍ କପଡ଼ା ଲତା ଟିକେ ଘିନ୍ମି ବେଲେ ଫିର୍ ଝଗଡ଼ା ହଉ। ନୂଆଖାଇ ଗୁଟେ ଆସୁଛେ। ଆମେ ନୂଆଖାଇକେ କିନି, ଆମର୍ ପଶ୍ଚିମ ଓଡ଼ିଶାର ବହୁତ ବଡ଼୍ ପର୍ବ ଏ। ଦଶହରା, ଗଣେଶ ପୂଜା ହେଲା, ତମର ଯେତେ ବଡ଼୍ ବଡ଼୍ ପର୍ବ ହଉ, ସେମାନଙ୍କର୍ ତଲେ, ମାନେ ସେମାନଙ୍କର୍ ବହୁତ ବଡ଼୍ ଏ ନୂଆଖାଇ। ତ ଆମେ ଯେନ୍ଟା କି ବାକି ଜିନିଷ୍କେ ଆମେ ସାଙ୍ଗେ ସାଙ୍ଗେ ତିଆରି କରସୁଁ, ଲେକିନ୍ ନୂଆଖାଇଟା ଆମେ 15 ଦିନ, ମାସେ ଆଗରୁ ତିଆରି କରସୁଁ, ଏ ନୂଆଖାଇ ଗୁଟେ ହଉଛେ ବୋଲି କରି। ତ ସେତ୍କି ଦିନୁ ତିଆରି କରୁଥିବା, ସେ ନୂଆଖାଇ ଦିନ ଝଗଡ଼ା ଯଦି ହେବା ବେଲେ ମନ୍ ବିଲକୁଲ୍ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ନାଇଁ ପଛେ ଘିନେ ମୁଇଁ। ତ ବସ୍ ସେଟା ଥିଲା କଥା। ଆରୁ ଇଟା ଆମର୍ ନନୀ ଆରୁ ଅଂଶିକା ଦୁଇଟା ପାଏନ୍ ଛିଣ୍ଡୁଛନ୍, ନନୀ ଡବା ପତର୍ ମାନେ ଧୁଉଛନ୍, ମୁଇଁ ବି ଧୁଇମି। ଆର୍ 8ଟା ଦିନ ରହେଲା ଏଛକେ। ଆରୁ 8 ତାରିଖ, 7 ତାରିଖ ଦିନ ଏଖା ଉପାସ୍ ଏ କହ, ତ 8 ତାରିଖ ଦିନ ନୂଆଖାଇ ଏ। ତ 7ଟା ଦିନ ବି ନାଇଁ ନା ବେଲେ ଚଲେ। ତ ମାଏଟ୍ ଲିପବାର୍ ଅଛି, ଝରା ଫପରା କରବାର୍ ଅଛି, ଡବା ପତର୍ ଧୁଇବାର୍ ଅଛି। ସିରମେଟ୍ ଘର୍ ହେଲେ ତ ବହୁତ ଜଲ୍ଦି ସରିଯାତା କହ। ଆରୁ ଫିର୍ ଗଣେଶ ପୂଜା ଦିନ ତ ନୁଡ଼ା କଟା ଘଷା ଘୁସି କିନି। ତ ହେଥିର୍ ଲାଗି ମୁଇଁ ବି ଜଲ୍ଦି ଜଲ୍ଦି ସାରସି। ହେଥିର୍ ଲାଗି ଆଜି ମୁଇଁ ମାଏଟ୍ ଟିକେ ଚଟକି ଦେଇଛେଁ। 7 ବଜାର ବସ୍ରେ ଯିମା କେଁ ବୋଲିଥିଲେ ଯେ ନାଇଁ ଯାଉଁ, 11 ବଜେ ଯିମା ବୋଲିକରି କହିନି। ଆରୁ ମାଏଟ୍ ଚଟକି ଦେଇଛେଁ। 11 ବଜେ ଯିମୁ, ତମେ ବି ଯିବ କାଁ? ସୋ ଫ୍ରେଣ୍ଡସ୍, ଚାଲନ୍ ଫିର୍ ମୁଇଁ ଗାଧି ବୁଡ଼ି ପକାସି। କେଡ଼େ ବଡ଼ ବଡ଼ ବ୍ରଣ ବାହାରୁଛି ରେ। ଗାଧି ବୁଡ଼ି ପକାସି, ତାରପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି ରେଡି ହେଇକରି। ଇନ ମୁଇଁ କିନି ଗାଧି ବୁଡ଼ି ପକାଲି, ଆରୁ ଇନ ପାଉଡର କ୍ରିମ୍ ଟିକେ ଲଗେଇ ପକୁଥିଲି। ଗାଧଲା ପରେ କିନି ପାଉଡର କ୍ରିମ୍ ଟିକେ ଲଗେଇ ଦେଇକରି ତାରପରେ ଯାହା ବି କାମ୍ କରବ ନିକେଁ ଆରାମସେ ମାନେ ଫୁରସତ୍ ହେଇଯିବ, ମଖା ଘସାରୁ ବାଇ ଲାଗ୍ସି ମତେ ବଲ ତ। ଆରୁ ଟିକେ ଯୋଉ ବୋଲୁଥିଲେ, ସେଟା ଟିକେ ଟିକେ କର୍ ପଲେଇ ଯାଉଥିସି। ମୋର୍ ମୁହେଁରେ କେତେ କେତେ ବଡ଼ ବଡ଼ ବ୍ରଣ ମାନେ ବାହାରି ଆସୁଛେ। ଯେବେ ବି କିନି ଏନ୍ତା ଭଲ୍ ଭଲ୍ ଦିନ୍ ଆଏସି ନିକେ, ସେତେବେଲକେ ଏନ୍ତା ବ୍ରଣ ମାନେ ବାହାରିସି। ପ୍ରାୟ ସବକେ ଏନ୍ତା ଆଏସି, ମତେ ତ ଏନ୍ତା ଆଏସି, ଆମର୍ ନନୀକେ ବି ଏନ୍ତା ଆଏସି। ତାପରେ କିନି ଇନ ଯେନ୍ ଲିପଷ୍ଟିକ୍ଟା ସରି ଯାଇଛେ, ସେ ଲିପଷ୍ଟିକ୍ ହାଲକା ହାଲକା ଜଷ୍ଟ ଟିକେ ଟିକେ ଲଗଉଛେଁ କିନି, ତ ହେଥିର୍ ଲାଗି ଇଟା ସରଲା ଲିପଷ୍ଟିକ୍ ଟିକେ କାମ୍ ଚଲଉଛେଁ। ମାନେ ଗୁଟେ ଅଛି ଡାର୍କ ଲିପଷ୍ଟିକ୍ କିନି, ସେଟା ମତେ ଟିକେ ଭଲ୍ ନାଇଁ ଲାଗଲା, ତ ଇଟା ଲାଇଟ୍ ଲିପଷ୍ଟିକ୍ ଏ, ତ ପୁରା ମତେ ଭଲ୍ ଲାଗ୍ସି। ଆର୍ ଓଠର ସାଇଡ୍ ସାଇଡ୍ରେ ଲାଗିଥିଲେ ଏଟା କପଡ଼ା ଦରକାର ନାଇଁ ଥାଏ, ବସ୍ ଖାଲି ଡ୍ରେସ୍ରେ ପୁଛିଦେଲେ ଗଲା। ସାମ୍ନା ବାଟରେ ବାଇଲ୍ ଟିକେ ବାହାର କରିଦେ, କେତେ ଦେଖ ପୁରା ଭିତରକେ ବାହାରି ଗଲା ନା ଜିନିଷ, ପୁରା କେନ୍ତା ଲାଗିଯାଏସି ମତେ ଘାଏ ଘାଏ ବାଇଲ୍କେ ଦେଖିଦେଲେ। ଗାଧି ଦେଇକରି ପଟ୍ ସେ ମୁଇଁ ଆସିଗନି ଭିଡ଼ିଓ ଅପଲୋଡ଼ କରବାର୍ ଲାଗି ରୋଡ଼ ନିକି। ତ ରୋଡ଼େ ଯଦି ଟିକେ ଠିଆ ହେବନି 2 ମିନିଟ୍ରେ ହେଇଯାଏସି। ଆରୁ ହେନ ହେଲେ କିନି ଆମର ଏ ଘର ନୂଆ ଘର ଏନିକେ ବସବ ବେଲେ କିନି ନାଇଁ ହେଲେ ବି 7-8 ମିନିଟ୍ ଲାଗ୍ସି। ଆର୍ ଆମର ଘର ନିକେ କିନି 2-3 ଘଣ୍ଟା ଲାଗ୍ସି। ପଇସା ନାଇଁ ନା ଆମର ପାଖେ, ସରିଗଲା, ନାଇଁ ହେଲେ ଡ୍ରେସ୍ ନାଇଁ ଘିନି ଦିଆ। ତ ତୁମ କଥା। ଇନ ଇଟା ମୁଇଁ ଜଲାମି ଜୁଏ, ସେଥିର୍ ଲାଗି ମୁଇଁ ଭାଙ୍ଗୁଛେଁ ଝାଟି। ଆରୁ ଇଟା କିନି କପା ଝାଟି ଏ ବଲ ତ ଖରାରେ ଶୁଖା ହେଇଛେ। ପାଏନ୍ ବର୍ଷା ଦେଲେ ବି କିନି ଝାଟିଟା ବହୁତ ଭଲ୍ ଜଲୁଛେ ବେଲକେ କିନି ମୁଇଁ ଜୁଏ ଧରାମି, ଇଟା ନେଇକରି ଭାଙ୍ଗି ଭୁଙ୍ଗା କରି ଦେଇଦେମି। ତାପରେ କିରୋସିନି ଟିକେ ଦେଇଦେମି, ନାହେଲେ ଜରି ଜୁରା ଗୁଟେ ଦେଇଦେଲେ ଜଲ୍ଦି ସେ ଜୁଏ ଧରିଯିବା କହ। ତ ହେଥିର୍ ଲାଗି ଇଟା ମୁଇଁ ଭାଙ୍ଗୁଛେଁ ବଲ ତ ଜଲ୍ଦି ସେ ରାନ୍ଧି ଦେଇ କରି କିନି ଆମେ ଜଲ୍ଦି ବାହାରିମୁ। ତ ସେଥିର୍ ଲାଗି ଜୁଏ ଧରେଇ ଦେସି ଜଲ୍ଦି କରି। ଆରୁ ତ ଯିବାର ଅଛେ ବେଲକେ ଚାହା ଟିକେ ବି ବସେଇଦେଲି ଜୁଏ ଧରେଇ କରି। ଜୁଏ ବି କେତେ ମୁସ୍କିଲ ସେ ଧରସି, ବାସି ଦୁରା ଆସିଥିଲା ପୁରା ଏତେ ସାରା ବାସି ଜିନିଷ ମତେ ଫିକବାର ପଡୁଛେ। ମତେ ବହୁତ ଖରାପ ଲାଗ୍ସି ଭାତ ଫିକଲେ ବଲତେ, ଲେକିନ୍ ରାତି ନା ନେଇ ଖାଇଲି, ଏନ୍ତା ଗୁଟେ କଥା ହେଲା ଯେ କିନି ଆମେ କିଏ ବି ନାଇଁ ଖାଇଲୁ, ତ ମୁଇଁ ସବୁ ନାଇଁ କହିପାରେ। ତ ଲେକିନ୍ ଯାହା ବି ହେଲା ଦେବ୍ ଲାଗି ହେଲା, ତ ମୋର୍ ସାଙ୍ଗେ କିଛି ନାଇଁ, ବାପା କହିଛନ୍ ଆରେ ବନେଇ ଦେଇଛନ୍। ତ ତେଲେ ନାଇଁ ଖାଇଲୁ, ନାଇଁ ଖାଇଲାକେ ସବୁ ବାସି ରଖିଦେଇଛେଁ। କିନ୍ତୁ ଆଜ୍ ଗହନଉଛି, ବାକି ଦିନ ଗହନେ ନାଇଁ। ତ ଫିର୍ 9 ବାଜଲା ନା, ତ ରାନ୍ଧା ରୁନ୍ଧି ଜଲ୍ଦି ଜଲ୍ଦି ସାରି କରି ମତେ ଯିବାର ଅଛି, ଜଲ୍ଦି ଜଲ୍ଦି ବାହାରିବାର ଅଛି ବଲ ତ। ତ ମୁଇଁ ବସ୍ ଚାଉଲ୍ ଟିକେ ବସେଇଦେସି, ଚାହା ଟିକେ ହେଲା ନା, ପାଏନ୍ ଆସୁଛେ ତାହେଲେ ଫେର୍। ଚାଲନ୍ ଫିର୍ ବାହାରିସି। ଯଦି ଗୁଟେ ଲୋକ୍ ଘର୍ ଦୁଆର୍ ଛୁଆ ପିଲା ଥାଇ କରି ନିଜର୍ ଜିମ୍ମେଦାରୀ ନାଇଁ ନେଲେ, ମୁଇଁ କହୁଥିଲା ଦିନେ ସିନା ମୁଇଁ ଖରାପ୍ ଥିଲା, ତ ମୁଇଁ ଚୁପ୍ ଅଛେଁ। ତ ସବକେ ଦିଶୁଛେ ଏବେ ମୁଇଁ ଚୁପ୍ ପଡ଼ଲାକେ। ମୁଇଁ ଯେତେବେଲେ କହେଁ କିନି, ଖାଲି ଇ କକା ଲେନ୍ଟା ସବୁବେଲେ ଗଗାସି, ସବୁବେଲେ ଗଗାସି, ସବୁବେଲେ ଗଗାସି ବୋଲନ୍। ତ ଏବେ ଯେତେବେଲେ ମୁଇଁ କିଛି ନାଇଁ କହେବାର୍, ଯାହା ହଉଛେ ଦେଖ ନିଜର୍ ନିଜର୍ ଆଖି, କହେଲେ ସିନା ମତେ କକା ଲେନ୍ ବନାସ। ଠିକ୍ ଅଛି ବେନେ ମୁଇଁ ତାପରେ ଦିଶୁଛେ। ଆରୁ ଯାହାର ଘର୍ ଦୁଆର୍ ଛୁଆ ପିଲା ଥିଲେ ନିଜର୍ ଜିମ୍ମେଦାରୀ କିଛି ନାଇଁ ନେଲେ ଲୋକକେ ହେଲେ ନାଇଁ ଦିଶବାର୍ କେଁ କହ। ତ ନିଜର୍ ଗୁଟେ ବି ଜିମ୍ମେଦାରୀ ଥିସି, ଯଦି ସେଥିର୍ ଲାୟକ୍ ଯଦି ନାଇଁ ନା ବେଲେ କିନି କେବେ ମେହେଜି ପିଲା ଛୁଆ ପିଲା ଘର୍ ଦୁଆର୍ ନାଇଁ କରବାର୍ କଥା। ଠେଙ୍ଗୁଆ ରହ, ଏସ୍ କରି ବୁଲ ରହ, ଏସ୍ କରି ଖ, ହେ କିନି। ତ ଏଇ, ସେ ଡବାନୁ ଲିଆ ଆନ ଆର୍ ମିକ୍ସଚର୍ ଘିନି ଆନିଛେ ଅଂଶିକା। ଚାଲ ସାନ ଖାଏମା। ଇ ଲକ, ଇ ଲକ ବାହାର କର ଚାହା ମନକେ। ଚାହା ପାଏନ୍ ପିଇଲି, ସବୁ ଖୁରିଗିନା ପତର୍ ମଞ୍ଜା ଘସା ବି କରିଦେଲି, ଆରୁ ଇନ ଭାତ୍ ବସେଇ ଦେଇଛେଁ। ତ କାଣା କାମ୍ କରତି ଆରୁ ତାପରେ ଭାତ୍ ବସାଲା ବେଲକେ ହେନ୍ତା ବି ଦୁଆରେ ବସି ହିଁ ଥିବାର୍ ପଡ଼ବା ମତେ, କାରଣ ଜୁଏ ପଟ୍ ପଟ୍ ଲିଭି ଯାଉଥିସି। ତ ମୁଇଁ ଭାବଲି କପଡ଼ା ଲତା ବି ଟିକେ ଚହତି ପକାସି, ଆରୁ ସାଙ୍ଗେ କପଡ଼ା ଲତା ଚହତି ପକାମି, ସିଆଡ଼େ ଭାତ୍ ବି ହଉଥିବା, ଆର୍ ଘରର୍ ସବୁ କପଡ଼ା ଲତା ବି ଚହତି ହେଇଯିବା। ତ ସବୁ କାମ୍ ସାରି ଦେଇକରି ହିଁ ଯିମି ବଲ ତ 11 ବଜେ ବସ୍ ଆଏସି କିନି, ହେଥିର୍ ଲାଗି। ତ ଆପଣମାନେ ନେକ୍ସଟ ଭିଡ଼ିଓରେ ଦେଖିବେ, ନେକ୍ସଟ ଭିଡ଼ିଓ ଆପଣମାନେ ଦେଖିବେ ମୁଇଁ କାଣା ସବୁ ସପିଂ କରିଛେଁ ଆରୁ କେତେ ଟଙ୍କା ଖର୍ଚ୍ଚା ହେଲା। ତ ଏତେ ପଇସା ଫିର୍ ରଖିଥିଲା କେନୁ, ଏନ୍ତା ଭାବୁଥିବେ ନି। ତ ମୁଇଁ ଏକ୍ଚୁଆଲି ବହୁତ କଞ୍ଜୁସ୍ ଜାନିଛ, ଆର୍ ମୁଇଁ ଯାହା ବି କମାସି କିନି, ଯେନ୍ ପଇସା ବି କମାସି, ମୁଇଁ ବହୁତ ଛଞ୍ଚି ପୁଚି କରି ରଖ୍ସି। ଛଞ୍ଚି ପୁଚି କରି ରଖ୍ସି ମାନେ ମୁଇଁ ବହୁତ ଏକ୍ଚୁଆଲି ପଇସା ରଖିଥିଲି, ସବୁ ସରିଗଲା, ସବୁ ସାରିଦେନି ପଇସା, କିଛି ନାଇଁ ନା ଏବେ ମୋର୍ ପାଖେ। ମୋର୍ ଆକାଉଣ୍ଟରେ ବସ୍ 3 ଟଙ୍କା ଅଛେ। ତ ମୁଇଁ କାଣା କହୁଥିଲି, ଯେନ୍ ପଇସା ମତେ ଅର୍ନିଂରେ ଆସୁଥିଲା ନାଇଁ କେଁ, ଯେନ୍ ପଇସା ବି ଆସୁଥିଲା, ମୁଇଁ କାଣା କରୁଥିଲି, କନ୍ତର୍ ମନେ ଲଗଉଥିଲି। ତ ମୁଇଁ ଆଗ ଭିଡ଼ିଓରେ ନାଇଁ କହୁଥିଲି, ଭିଡ଼ିଓରେ କେବେ କହି ଥିମି, ହେନ୍ତା ନାଇଁସେ ଯେ ନାଇଁ କହୁଥିମି ବୋଲିକରି। ତ ମୁଇଁ କନ୍ତର୍ ଲଗାମି ବୋଲେ ଆମର୍ ଇନ କିନି 1000କେ 10 ଟଙ୍କା ପଡ଼୍ସି, ମାନେ 100କେ 10 ଟଙ୍କା, ହଁ, 100କେ 10 ଟଙ୍କା ଆର୍ 1000କେ 100 ଟଙ୍କା ଦେସନ୍ ମାସ୍କ। ତ ଯଦି ଆମେ 5000 ଟଙ୍କା ଲଗାନୁ ବୋଲେ 500 ଟଙ୍କା ମାସ୍କେ ଫୋକଟ୍ରେ ଆସିଗଲା। ତ ହେନ୍ତା କରି ମୁଇଁ କନ୍ତର୍ ପଇସା ମାନେ ଲଗଉଥିଲି। ତ ଏବେ ମୋର୍ ପାଖେ ପଇସା ନାଇଁ ନା ବେଲକେ ନାଇଁ ଲଗାବାର୍ ବୋଲ ତ। ତ ଇନ ମୋର୍ ଶାଢ଼ୀ କିନି କେନ୍ତା ହେଲା ଯେ ଟିକେ ଚିରି ହେଇଯାଇଛି ବେଲକେ ମତେ ଇଟା କେନ୍ତା ହେଲା ରେ ଚିରି ହେଇଗଲା ବୋଲିଥିଲି। ଆର୍ ଅଂଶିକା ଖାଉଥିଲା ଭୁଜା, ଚାହା ପିଇ ସରଲା ପରେ ବି ସେ ଭୁଜା ଖାଉଛେ, ତାହେଲେ ଭୁଜା ମିକ୍ସଚର୍ ସାନିଥିଲୁ କିନି। ଆର୍ ହେଟା ଚାହା ପିଇଥିଲୁ, ତ ହେଥିର୍ ଲାଗି। ତ ଶାଢ଼ୀକେ ବି କେତେ ଥର ଚହତି ଚହତି ରଖ୍ସି, ଆର୍ କେତେ ଥର ଇଟା ବାହାରେ ପକେଇ ଦେଇଛେଁ ବେଲକେ କିନି ଚହତିବାକେ ପଡୁଛେ। ତ ଇଟା ଗଡରେଜରେ ରଖିଦେମି। ତ ହେନ୍ତା ହେନ୍ତା କରିକିନି ମୁଇଁ ପଇସାକେ ବହୁତ ବଢ଼େଇଥିଲି। ଆରୁ ସେ ପଇସାରେ କିନି ଏବେ ମୁଇଁ କଲେଜ ବି ଆଡମିସନ୍ କନି, ତାର୍ ପରେ ଇଟା ମୋର୍ ଘର୍ ଆର୍ ବହୁତ କିଛି ବି କରିଛେଁ, ସବୁ କିଛି ଭିଡ଼ିଓରେ କହି ନାଇଁ ପାରେ ଇଛନ୍। ତ ହେନ୍ତା ବହୁତ ପଇସା ଆକ୍ଚୁଆଲି ମୋର୍ ଯେତେ ଅର୍ନିଂ ପଇସା କିନି ମୁଇଁ ବହୁତ ରଖିଥିଲି। ଆରୁ ମୁଇଁ ଗେମ୍ ବି ଖେଲ୍ସି, ମିଛ୍ କଥା ନାଇଁ କହେ, ଯେନ୍ତା କି ବେଟ୍ ଲଗାବାଟା ହେଲା ନାଇଁ କେଁ, ସେ ଡ୍ରାଗନ୍ ଭର୍ସେସ୍ ଇଟା ମାନେ ନାଇଁ, ହେନ୍ତା ବି ଖେଲ୍ସି ବଲ ତ। ତାର୍ ପରେ ବହୁତ ପ୍ରକାର ଥିସି, ଯେନ୍ତା କି ଡ୍ରାଗନ୍ ଭର୍ସେସ୍ ଥିସି, ତାର୍ ପରେ ସ୍ମଲ୍ ବିଗ୍ ଥିସି, ଏନ୍ତାଟା ମାନେ ବି ମୁଇଁ ଖେଲ୍ସି। ତ ସେଟା ବି ନାଇଁ କେଁ ଗୁଟେ ଟ୍ରିକ୍ ଥିସି, ଜାନିଛ କିନି? ତ ଟ୍ରିକ୍ ମତଲବ୍ କାଣା, ଦିନକ ତମକେ କିନି ବେଶୀ ସେ ବେଶୀ ଦୁଇ ତିନିଟା ଚାନ୍ସ ଦେବା। ବେଶୀ ତମେ ଯଦି ଲୋଭ୍ ଲାଲଚ୍ କରବ ବୋଲେ ସବୁ ଡୁବି ଯିବା, ହେନ୍ତା ଥିସି। ତ ମୁଇଁ ପ୍ରମୋସନ୍ ନାଇଁ କରେ ବଲ ତ, ସେ ଆପ୍ ମାନକର୍ ନାଁ ମାନେ ବି ନାଇଁ କହେ। ତ ଫ୍ରେଣ୍ଡସ୍, ଚାଲନ୍ ଫିର୍ ଆଜିର୍ ଭିଡ଼ିଓଟାକେ ଇନ ଏଣ୍ଡ କରୁଛେଁ। ଦେଖା କରମି ଫିର୍ ଗୁଟେ ଫ୍ରେଶ୍ ବାଲା ଭ୍ଲଗ୍ ଭିଡ଼ିଓରେ, ସେତେବେଲେ ତକ୍ ବାଏ। ଭିଡ଼ିଓ ଭଲ୍ ଲାଗିଛେ ବୋଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆରୁ ଫିର୍ ବେଶୀ ମନ୍ ଭିତରେ ଡାଉଟ୍ ନାଇଁ ରଖିବେ, ଯଦି କିଛି ଡାଉଟ୍ ରହବା ବୋଲେ ମତେ ପ୍ଲିଜ୍ ସେ କମେଣ୍ଟ କରି କରି ପଚରି ପକାବେ। ତ ଚାଲନ୍ ଫିର୍ ଭିଡ଼ିଓଟାକେ ଏଣ୍ଡ କରିଦେମି, ଆର୍ ନେକ୍ସଟ ଭିଡ଼ିଓ ଜରୁର ଦେଖିବେ କାଣା ସବୁ ଆମେ ସପିଂ କରିଛୁଁ ବୋଲି।